ଇହାଦେ କହେମି ଶ୍ରୀ ସମଲେଇ, ଆମର୍ ଇଷ୍ଟ ଦେବୀ ମା ସମଲେଇ, ପଶ୍ଚିମ ଓଡ଼ିଶାର ଇଷ୍ଟ ଦେବୀ ମା ସମଲେଇ। ଆଘୋ ସମ୍ବଲପୁର ତକ୍ ପାଟନା ରାଏଜ୍ ହେଇକରି ଥିଲା। ପଟନିଆ ରଜାର ଯୁଡ଼େ ପୁଅ ଥିଲେ, ଗୁଟକର୍ ନାଁ ନରସିଂହ ଦେବ ଆର୍ ଗୁଟକର୍ ନାଁ ବଲରାମ ଦେବ। ପଟନିଆ ରଜା ଯେତେବେଲେ ମରିଗଲେ, ତାକର୍ ମା ଦୁଇ ପୁଅର୍ ଭିତରେ ଦୁଇ ଭାଗ କରିଦେଲେ। ଯେ ଅଙ୍ଗ ନଏଦନ ଠିଆ ହେଇକରି, ଚେରୁପାଲି ଠାନେ ଠିଆ ହେଇକରି ଦୁଇ ପୁଅର୍ ଭିତରେ ଦୁଇ ଭାଗ କରିଦେଲେ। ଇଆଡ଼କେ ପାଏଲା ବଡ଼ଖା ପିଲା ନରସିଂହ ଦେବ, ଆର୍ ସେଆଡ଼କେ ପାଏଲା ବଲରାମ ଦେବ। ସେ ରାଏଜର୍ ନାଁ ହେଲା ହୁମା ରାଏଜ୍। ପାଟନା ହେଇକରି ଥିଲା, କିନ୍ତୁ ସେ ଛିଡ଼ଭଙ୍ଗ ହେଇଗଲା ବୋଲିକରି ସେଟା ହୁମା ରାଏଜ୍ ହେଲା। ହୁମା ରାଏଜର୍ ରଜା ହେଲେ ବଲରାମ ଦେବ। ପହେଲା ହେଇକରି ରଜା ରାଜଧାନୀ ପକାଲେ ବରଗଡ଼ର ଜିରା ନଦୀର ଖଣି। ଅମାପାଲିଟା ହେଲା ସୁଲିଆପଦା, ଯେନ୍ଠାନେ ଗୋପନୀଲା ହେସି, ଇହାଦେ ବି ସେଠାନକେ କହେସନ୍ ସୁଲିଆପଦା ବୋଲିକରି। ସେ ଦୋଷୀମାନକୁ ସୁଏଲ ଦଉଥିଲେ ସେନ। ରାଜା ବଡ଼ ଶିକାରୀ ଥିଲେ, ସବୁବେଲେ ଧୁନସର ଲାଗିଥାଏନ ଖନେ। ସେ 12 ପାହାଡ଼ର 12 ବଖରା ଖପାନ ଠାନକେ ଯାଇକରି, ଘୁଡ଼ାଥି ଯାଇକରି ଜୀବଜନ୍ତୁକର ଶିକାର କରୁଥିଲେ ଜଙ୍ଗଲ ଭିତରେ। କୁର୍ରି ହେର୍ନା ମାରିକରି ଘୁଡ଼ାଥି ଲଦିକରି ଆଉଥିଲେ, ଆର୍ ଶିକାର ହେଲେ ହିଁ ଅରନ୍ କରୁଥିଲେ ରାଜା। ଏଡ଼େ ଶିକାରୀ ରାଜା। ଥରେ କାଣା ହେଇଛେ, ମହାନଦୀର ଖଣି ଗୁଟେ ଗାଁଟେ ଅଛେ, ସେ ଗାଁ ନାଁ ଚାଉଁରପୁର। ସେନ ଯାଇକରି ମୁଇଁ ପ୍ରୋଗ୍ରାମ କରିଛେଁ ବି। ମହାନଦୀର ଖଣି ଗୁଟେ ଗାଁଟେ ଅଛେ ଚାଉଁରପୁର। ସେ ଚାଉଁରପୁରେ ଗୁଟେ ସଅଁରା ପିଲାଟେ ଥିଲା, ତାର୍ ନାଁ ଛାଲୁ। ତାର୍ ମା ବୁଆ କେହେ ନାଇଁ ଥେଁ, ଛୋଟ୍ ପିଲା ଗୁଟେ, ଗଉଁତିଆ ଘରେ କୁଠିଆ ରହିକରି ଛେଲ୍ ଚରଉଥିଲା। ଛାଲୁ ଯେତେବେଲେ ଧୀରେ ଧୀରେ ଜୁଆନ ହେଲା, ତାକର୍ ଜାତିର୍ ସଅଁରେନ୍ ଟୁକେଲ୍ ଗୁଟେ, ତାର୍ ନାଁ ରଙ୍ଗୀ। ସେ ରଙ୍ଗୀକେ ତାର୍ ଘରକେ ପଏସା ମୁଡ଼ି ଢୁକେଇ ଆନଲା। ଆର୍ ସେ ଦିନୁ ଛେଲ୍ ଚରା କବାର୍ ଛାଡ଼ି ନେଲା। ଦୁଇ ଲୁକ କାଣା କରନ୍, ଝାରକେ ଯାଇକରି ସରଗି ପତର୍, କାଠି, କେନ୍ଦୁ, ହରଡା, ଅଏଁଲା, ଏନ୍ତା ଝାନର ଦରବ୍ ମାନେ ଆନିକରି ଗାଁ ଗାଁ ବିକି ଯାନ୍। ଆର୍ ଯାହା ମିଲଲା ଧାନ ଚାଉଲ, ସେଟା ଖାଇକରି ସେମାନେ ଦିନ କାଟୁଥିଲେ। ଥରେ କାଣା ହେଇଛେ, ଖରା ମାସେ ଯାଇଛନ୍ ଝାର ଭିତରକେ କେନ୍ଦୁ ଆନବାର୍ ଲାଗି। ଡଲା ଭାରସାରେ ଟୁପା ଗୁଟେ ନେଇଛନ୍। ପିଲାଟା ଗଛକେ ଚଢ଼ିକରି କେନ୍ଦୁ ଗଛକେ ଝୁନୁଛେ ଆର୍ ଟୁକେଲ୍ ତଲେ ବେଟୁଛେ। କେନ୍ତା ଢଙ୍ଗେ ଡାହି ଛାଡ଼ିକରି ଝୁକି ପଡ଼ଲା ତଲେ ଯେ ଭୁଇଁର ଉପରେ କେଚରେଇ ହେଲା। କେଚରେଇ ହେଲା ଯେତେବେଲକେ ତାର୍ ମେରୁ ହାଡ଼ଟା ଭାଙ୍ଗିଗଲା। ଟୁକେଲ୍ ତତାପନା ଗଲା ମହାନଦକେ ଆରୁ ତାର୍ କପଟାକେ ପାନି ବୁଥି ଦେଲା, ଆର୍ ସେ କଞ୍ଚା କପଟାକେ ଆଞ୍ଚି ସେ ପିଲା ଟୁଣେ ଏନ୍ତା ଚିପଲା ବେଲକେ ଦୁଇ ଢୁକା ପାଏନ୍, ପିଲା ଚେତ୍ ପାଏଲା, ସରମ୍ ପାଏଲା। ତେରୁ ଟୁପା ଡଲା ଭାରକେ ପକେଇ ନେଲା ଆର୍ ସେ ପିଲାକେ ବୁହି କରି, ପାଇ କରି କରି, 12 ଠାନେ ଥାକି ଫୁଟି ଉଠି ବସିକରି ଅମରି ଆଏଲା ଘରକେ। ଆର୍ ସେ ଦିନୁ ସେ ପିଲାକେ ଯତନ କରୁଛେ। ଗାଁ ଯାକର୍ କାହାର ଗୁହାଲ ଗୋବର, କାହାର ବେଶ ବନ୍ଧେଇ କରି ଯେ ଯାହା ଦିଏ, ବାସି ତପଲା ଥିର୍ ପାଏନ୍ ସେ ମାଗି ଆନେ ଆର୍ ସେ ପିଲାକେ ଖାଏବାକେ ଦଉଥାଏ ଆର୍ ଯତନ କରୁଥାଏ। ଏନ୍ତାଇ କେତେ ଦିନ ଗଲା। ଥରେ କାଣା ହେଇଛେ, 3 ଦିନ 3 ରାଏତ୍ ତକ୍ ଝରି ଝଙ୍କେର୍ ଧରିଥାଏନ। ଅଛରାକେ ଅଛରା ବରସୁଥାଏ ପାଏନ୍। କାଥି କୁଡ଼ ମାନେ ଧସକି ଯାଉଛେ, ଗଛ୍ ଖୁଟ୍ ମାନେ ମୁରକୁଟି ଦଉଛେ, ପବନ ବଁ ବଁ ମାରୁଛେ, କିହେ ଟାଏଟ୍ ନି ଖୁଲି ପାରବାର୍। ଯାହାର ଘରେ ଜାଣା ଅଛେ, ଉଲଛେନ୍‌ର ପାଏନ୍ ଛିନି କରି ରାନ୍ଧି ରୁନ୍ଧା କରି ଖାଇ ଦଉଛନ୍। ଆର୍ ସେ ଘର୍ ଭିତରେ ଅଛନ୍, ଚଡ଼କ୍ ମାରୁଛେ, ବିଜଲି ମାରୁଛେ, କିଏ ବାହାରବା ଘରୁ? ତ ସେ ଦୁହି ପରାନୀ ଠୋ ଉପାସେ ରହିଗଲେ। କାହାର ଘରକେ ଗଲେ ତ କିଏ ଥିର୍ ଟିକେ ଦେବା, କିଏ ଟାଏଟ୍ ଖୁଲଲେ ତ କାହାର ଘରକେ ଯିବା। ସେ ଦୁହି ପରାନୀ ଠୋ ଉପାସେ। ପିଲାର ଆଶା ଯେ ଟୁକେଲର ହାତକେ କେତେବେଲେ ଥିର୍ ଟିକେ ଆନିକରି ଦେବା ବୋଲିକରି। ଟୁକେଲ ଦେଖେ ପିଲାର ମୁହୁଁକେ ଆର୍ ତାର୍ ପୋସେ ରକତ୍ ଶୁଖିଯାଏ ଯେ କେନ୍ତା କରି ଥିର୍ ଟିକେ ଦେସି, ତାର୍ ଉପାୟ କିଛି ନି ପାଏ। ଦେଖଲା ଯେ 3 ମଶାର ରୂପା ମୁଦିଟେ ଡେବ୍ରି ହାତେ ପିନ୍ଧିଥିଲା। ସେ ଟୁକେଲ କାଣା କଲା, ସେ ମୁଦିକେ ଧରି ପାସେ ଗୁଟେ ଗାଁଟେ ଅଛେ, ସେ ଗାଁକେ ବି ଦେଖିଛେଁ। ସେ ଗାଁକେ ଗଲା, ଆର୍ ଝୁପୁର ଝୁପୁର ବର୍ଷା ହଉଛେ, ଆର୍ କାହାର ଘରକେ ଗଲା ଆରୁ ସେ ମୁଦିକେ ଦେଇଦେଲା। ଆର୍ ଖୁଦ୍ ମାନେ କିଏ ଦେଲା ଯେ, ସେ ଖୁଦ୍ ମାନେ କିଏ ପନ୍ତେ ଏନ୍ତା ଚେପେଇଛେ, ଖାକେ ଚେପେଇଛେ ଆର୍ ଆଉଛେ। କେଡ଼ିର୍ କେଡ଼େ ଉସତ୍ ଟୁକେଲ ଯେ ଥିର୍ ଟିକେ ଆଏଜ୍ ଉହ୍ଲାମି ଆର୍ କାଏଲ୍କେ ଥିର୍ ଟିକେ ଉହ୍ଲାମି ଆର୍ ପିଲାକେ ଦେମି ବୋଲି କେତନି କେତେ ଉସତ୍ ହଉଛେ, ଆଉଛେ ସେ। ନଏଦଖଣିଆ ଗାଁ ପଟୁବାଏଲ୍, ଝୁପୁର ଝୁପୁର ବର୍ଷା ହଉଛେ। ନଏଦଖଣିଆ ଗାଁ ପଟୁବାଏଲ୍, କେନ୍ତା ଢମେ ଗୋଡ଼ ଭାସି ଯାଇକରି ଗୁରମୁସେ ହେଇ ପଡ଼ଲା ସେ ଟୁକେଲ ଯେ ସେ ଖୁଦ୍ ଦିରାକ ବାଲି ବିଛି ହେଇଗଲା। ଖୁଦ୍‌କେ ଆର୍ ବାଲି ବିଛି ହେଲେ ଉଡ଼େଇ ପାରବା କେଁ? ଟୁକେଲକେ ଚାରିଦିଗ ଅନ୍ଧାର ଦିଶିଗଲା। ଭୋ ଛାଡ଼ି କାନ୍ଦଲା। ସେ ପିଲାର ମୁହଁ ଝଲ୍ ଝଲ୍ ଦିଶିଗଲା, ତାର୍ ଆଁଖି କେତନି କେତେ ଉସତ୍ ହଉଥିଲା, କିନ୍ତୁ ସବୁ ପାଏନ୍ ଫାଟିଗଲା। ସେ ଟୁକେଲ କାନ୍ଦି କାନ୍ଦିକରି, କାନ୍ଦି କାନ୍ଦିକରି ବେହୋସ୍ ହେଇକରି ତଲେ ପଡ଼ିଗଲା। ସେ ଅଚେତ୍ ହେଲା ଅବସ୍ଥାଥି ସେନ ଦେଖଲା ଯେ ଗୁଟେ ଦେବୀଟେ ତାର୍ ଆଗାଡ଼େ ଠିଆ ହେଇଛନ୍ ଆର୍ କହୁଛନ୍, "ଏ ନନୀ, ଉଠ୍, ଉଠ୍, ତୁଇ ଚିନ୍ତା ନାଇଁ କର୍, ମୁଇଁ ତୋର୍ ଘଏତା ଭକ୍ତି ଦେଖିକରି ପ୍ରସନ୍ନ ହଉଛେଁ। ତୋତେ ଏନ୍ତା ଉପାୟଟେ ବତାମି ଯେ ତୋର୍ ଜୀବନ ଯାକର ଯେତେ ଖାଇଲେ ବି ସେ ଧନ୍ ନାଇଁ ସରେ। ହେଲେ ତୁଇ ମୋର୍ ବୁଲେଁ ବୋଲ୍ କରବୁ। ଇ ନଏଦ୍ ରଖଣି ଯିବୁ ଯେ, ଯିବୁ ଯେ ଝଡ଼ାଝଡ଼ 5 କୋଶ ଯିବୁ। ଦେଖବୁ କେଡ଼େ ନି କେଡ଼େ ବାଏଲକୁତ୍ଟେ ଅଛେ। ବାଏଲକୁତ୍କେ ଚଢ଼ି ଯିବୁ, ଡରବୁ ନାଇଁ, କେଡ଼େ ନି କେଡ଼େ ଶଙ୍ଖଚୁଲ୍ ସାପଟେ ଶୁଇଛେ। ତୋତେ ଦେଖଲେ କି ସେ ଶଙ୍ଖଚୁଲ୍ ସାପଟା ଭାଗି ଯିବା। ତାର୍ ଶୁଇଲା ଠାନ୍କେ ଉଖରାବୁ, ଯେନ୍ଟା ପାଏବୁ ପନ୍ତେ ଗଠେଇ କରି ଆଏବୁ, ଆର୍ ଜହରି ଠାନେ ଭଞ୍ଜେଇ କରି ଚଲବୁ। ଜହରି ବଏଲେ କୋଶଲି ଭାଷା ଜହରି ବୋଲସୁଁ, ହୀରା ବେପାରୀ। ସେ ଟୁକେଲ୍ ଯେନ୍ତା ଚେତ୍ ପାଏଲା, ଦେଖଲା ଯେ ଦୁଇଟା ପାହା, କଞ୍ଚା ବାଲି ଦୁଇଟା ପାହା ଚିହ୍ନା ପଡ଼ିଛେ, ଆର୍ ଦୁହି ପାହା ଚିହ୍ନା ଉପରେ ଯୁଡ଼େ ମନ୍ଦାର ଫୁଲ୍ ଥୁଆ ହେଇଛେ। ଯେନ୍ ଠାନେ ପାହା ଚିହ୍ନା ପଡ଼ିଥିଲା, ଚାଉଁର ପୂର୍ଣ୍ଣ ସେଠାନେ ମନ୍ଦିର ବନେଇଛନ୍। ଏ ସତ୍ ଘଟଣା, ଇତିହାସ, ଯେ ସେଠାନେ ମନ୍ଦିର ହେଇଛେ, ମତେ ନେଇଥିଲେ ସେ ଜାଗାକେ। ଟୁକେଲ୍ ଯେନ୍ତା ଚେତ୍ ପାଏଲା, ଦେଖଲା ଯେ ସେ ପାହା ଚିହ୍ନା ଯୁଡ଼େ ଅଛେ, ଆର୍ ଦୁଇଟା ମନ୍ଦାର ଫୁଲ୍ ଥୁଆ ହେଇଛେ। ଟୁକେଲ୍ର ଆର୍ ଅବିଶ୍ୱାସ କରବା କିଛି ନାଇଁନ। ଦେବୀ ତ ଦେଖିଛେ, ସେ ଅଚେତ୍ ହେଲା ଅବସ୍ଥାଏ ସଦ୍ୟ ଦର୍ଶନ ଦେଇଛନ୍ ଆରୁ ହୁକୁମ ଦେଇଛନ୍। ଆରୁ ଚେତ୍ ପାଏଲା ଅବସ୍ଥାରେ ଦେଖଲା ପାହା ଚିହ୍ନା ଆର୍ ମନ୍ଦାର ଫୁଲ୍ ବେଲକେ ଟୁକେଲ୍ ଆର୍ ଅବିଶ୍ୱାସ କରବା କିଛି ନାଇଁ ରହେଲାନ। ଏକ ସୁରେ ନଏଦ୍ ଖଣି ଖଣି, ନଏଦ୍ ଖଣି ଖଣି ନର୍ଦିଲା। ଗଲା ଯେ ଗଲା ଯେ ଅଧା ବାଟେ ସୋର୍ କଲା, ମତେ ଦେବୀଟେ ହୁକୁମ ଦେଲେ, କହେଲେ। ହେଲେ କାଏଁ ଦେବି ଆଁ? କାଏଲକେ ତାହାକୁ କାଁ ବୋଲିକରି ପୂଜାଟେ ଦେମି କି ପୁଞ୍ଜିଟେ ପାରମି? ଫେର୍ ଭାବଲା, ଯାଏଁ ଦେବୀ ହନ୍ ନିଜେ, ମୁଇଁ ତ ସଅଁରେନ୍ ମାହେ ଯିଏଁ। ଆଏଜ୍ ଦିନ ଠାନୁ ମୋର୍ ଇଷ୍ଟ ଦେବୀ ହିସାବେ, କୁଲଦେବୀ ହିସାବେ ସଅଁରେଇ ବୋଲିକରି ପୂଜା ଦେମି। ସେନୁ ଗଲା ଯେ ଗଲା ଯେ ସେ ବାଏଲକୁଦ୍ ନ ଖୁତେଇ ହେଲା, ପାହା ଖୁପେଇ ଖୁପେଇ ଉପରକେ ଯେତେବେଲେ ଚଢ଼ିଗଲା, ଦେଖିଦେଲା ଯେ କେଡ଼େ ନେଇ କେଡ଼େ ଶଙ୍ଖଚୁଲ୍ ସାପ୍ ଶୁଇଛେ ଅହେଁରା ମାରି, ରଙ୍ଗ ବିରଙ୍ଗିଆ କବରା କସରା ବନାମାନେ ହୋଇ ବାରି। ତାର୍ ଗୋଡ଼ ବରାବର ଦିହେଁ ଫୁଲିଗଲା, ପଡ଼ଲା ଯମ ହାବୁଡ଼େ, ତେତେଲ ବାଗିରି କପଲେଇ ଦେବା ଗରସାକେ ତାର୍ ଟୁଣେ। ଏଡ଼କି ସାପ୍, ଟୁକେଲ ଫୁଲିଗଲାନ। ଫେର୍ ବି ଦେବୀକେ ସୋର୍ କରୁଛେ, ମତେ ହୁକୁମ ଦେଇଛନ୍ ବୋଲିକରି ଠିଆ ହଉଛେ ଦମ କରିକରି। ମୁଡ଼୍ ଟେକିକରି ସାପ୍ ଯେତେବେଲେ ଡଗ୍ ଡଗ୍ ସେ ଟୁକେଲକେ ଦେଖଲା, ତେହେରୁ ଖସମସ ଖସମସ କରି ତଲକେ ଉତରିଗଲା। ଟୁକେଲ ଦମ କରି କରି ଗଲା ଆର୍ ତାର୍ ଶୁଇଲା ଠାନକେ ଉଖରାଲା ଯେ ସାତମୁଡ଼ାର କୋହିନୂର ହୀରା ପାଇଥିଲା। ଯେନ୍ ହୀରାର ମୁକୁଟକେ ଇଂଲଣ୍ଡର ମହାରାଣୀ ଭିକ୍ଟୋରିଆର ମୁଣେ ଯେନ୍ ମୁକୁଟଟା ଲାଗିଛେ, ସେହି ହୀରା କୋହିନୂର ହୀରାରେ, ସେଟା ଅଦ୍ୱିତୀୟ ହୀରା, ସେହି ହୀରାରେ ତିଆରି ହେଇଛେ। ସେଟା ଇଂରେଜ ଶାସନକେ ନେଇଗଲେ ସେ ମୁକୁଟ। ଦେବଲି ଠାନ ଦେବୀକର ଦାନ କୋହିନୂର ହୀରା ସୁଦ୍। ସେଦିନୁ ହେଇଛେ ସେଠାନର ନାଁ ବିଖ୍ୟାତ ହୀରାକୁଦ। ହେ ବାଏଲକୁଦର ନାଁ ହୀରାକୁଦ ହେ, ବନ୍ଧେଇ ନାଁ ନୁହେସି। ପଛେ ହୀରାକୁଦକେ ବନ୍ଧେଇ ହେଲା ବୋଲିକେ ହୀରାକୁଦ ବନ୍ଧେଇ ବୋଇଲେ। ବାଏଲକୁଦର ନାଁ ହୀରା ସେନ ରଙ୍ଗୀ ସଅଁରେନ୍ ପାଇଥିଲା ବୋଲିକରି ତାକେ ହୀରାକୁଦ କହେସନ୍। ଇ ଘର ସେ ଘର ଟୁକୁର ଫୁସୁର ଲୁକେ ହେଲେ କୁହାକୁହି, ଏତ୍କି ଧନ୍ଟେ ରଙ୍ଗୀ ସଅଁରେନ୍ ଆନ୍ଲା କେନୁ ବୁହି। ଇ ଘର ସେ ଘର ଟୁକୁର ଫୁସୁର ଲୁକେ ହେଲେ କୁହାକୁହି, ଏତ୍କି ଧନ୍ଟେ ରଙ୍ଗୀ ସଅଁରେନ୍ ଆନ୍ଲା କେନୁ ବୁହି। ଦିହେଁ ବିକି କରି ଆନୁଛେ କି କେନୁ ଆନୁଛେ ଚୁରେଇ କରି, ମାଇନ ମନସା ଦରବ ମାନେ ଯେ ତାର ଘରେ ଅଛେ ଭରି। କି କେନ୍ ମାଥେ ବର ତୁପି ରଖିଥିଲା ପାଏଲା ହଣ୍ଡଲା ଧନ୍। ଆଗୁ କୁର୍ମୀ ମାନେ ପରେ ହଣ୍ଡଲା ତୁପୁଥିଲେ। କି କେନ୍ ମାଥେ ବର ତୁପି ରଖିଥିଲା ପାଏଲା ହଣ୍ଡଲା ଧନ୍। ଆନିର୍ ବାନିର୍ ଦରବ ମାନେ ଯେ ଭରିଛେ କନ୍ କେ କନ୍। କି ପରଶୁ ପଖନ୍ ପାଇଗଲା କେଁ ଲୁହା ପାଲଟୁଛେ ସୁନା। ପରଶୁ ପଖନ୍କେ ଠଟେଇ ନେଲା ପରେ ଲୁହାଟା ସୁନା ହେଇଯାଏସି। କି ପରଶୁ ପଖନ୍ ପାଇଗଲା କେଁ ଲୁହା ପାଲଟୁଛେ ସୁନା। ଲୁହା ଲସ୍କେର୍ ସୁନା ହେଇଗଲେ ଆର୍ କାଣା ହେବା ଉନା। ମେରୁ ଭାଙ୍ଗି କରି ପଡ଼ିଥିଲା ଛାଲୁ ଉଷୋ କଷା ନାଇଁ ଅନେ। ତାର୍ ସୁଖେ ସୁଖେ କେନ୍ ପରକାରେ ସେ ବି ହେଇଗଲା ବନି। ଗାଁ ଝଡ଼ାକେ ଚାଉଁର ପୁରର୍ ସବକେ ହେଲା ଅସୁହା, ପରଛିଦିରିଆ ଗଅଁତିଆ ସାଙ୍ଗେ ଥିଲେ ଯେତେ ବଡ଼ କୁହା। ଭିତିରିଆ ସବେ ଜୋଟ୍ ଜାଟ୍ ହେଇକରି ବାହାରି ପଡ଼ଲେ ରାଗେ, ଆସି ବରଗଡ଼କେ ଲଗାଲେ ଖୁପିଆ ରଜା ବଲରାମ ଆଗେ। ଗାଁ ଯାକର୍ ରିପୋର୍ଟ ଆଇଲେ ସେ ଟୁକେଲର୍ ନାଁ ଥି, ଗଅଁତିଆକେ ଧରିକରି ବଲରାମ ଦେବ ଠାନକେ। ଯେ ଚାଉଁର ପୁରର୍ ରଙ୍ଗୀ ସଅଁରେନ୍, ତାର୍ ଘଏତା ଛାଲୁ ସଅଁରା। ନାଇଁ ଥାଇ କିଛି ଗୁହାଲ ଗୋବର ନାପୁଥିଲା ପରା ପରା। କେନୁ ଚୁରେଇ ହରେଇ ଆନୁଛେ ଯେ ଘର ପୁରତୁନୁ ଧନ୍, ପଟ ହୁକା ହେଇ କେନ୍ତା ରକମେ ହେଇଗଲା ମହାଜନ। ପରଜା ପାଲକ ରଜା ବଲରାମ ହୁକୁମ ଦେଲେ ତୁର୍ତି, ଯ ବାନ୍ଧି ଆନ ଯାଇ ରଙ୍ଗୀ ସଅଁରେନ୍କେ ବୁଝମା ତାର୍ ବୁର୍ତି। ଯ ବାନ୍ଧି ଆନ, କେନ୍ତା କରି ଧନ୍ କମଉଛେ ବୁଝମା। ରଜାର ହୁକୁମେ ଧାଇଁଲେ ମନ୍ତ୍ରୀ କଟୁଆଲ ପଲଟନ, ଚାଉଁର ପୂର୍ଣ୍ଣ ଆନଲେ ରଙ୍ଗୀକେ ପକେଇ ବେରି ବନ୍ଧନ। ଟୁକେଲର ଦୁହି ହାତକେ ବାନ୍ଧି କରି ଧରି ଆଇଲେ ବରଗଡ଼କେ। ଇ ସମିଆକେ ବେଲ ବୁଡ଼ି ଯାଇ ହେଲା ଅନ୍ଧାର ଅନ୍ଧାର, ରଙ୍ଗୀକେ ହାଜର କଲାଲେ ବେଲକେ ରଜାର ସରି ଯାଇଥାଏ ଦରବାର। ରଜା କହିଦେଲେ, ଆଇଜ୍ ଢୁକେଇ ଦେଇଥ ଜହଲ ଘର ଭିତରେ, କାଏଲ୍ ସକାଲେ ଇଝାର ଦେବା ସେ ଆସି ରଜା ଦରବାରେ। ରଙ୍ଗୀକେ ଜହଲେ ଭରି କଟୁଆଲ ଠୁକିଦେଲା ଗୁଟେ ତାଲା। ରଙ୍ଗୀ ସୁମରୁଛେ, ମା ଗୋ ସଅଁରେଇ, ତୁଇ ଧନ୍ ଦେଲୁ ମତେ ଭାଲା। ଟୁକେଲ କାନ୍ଦୁଛେ ଯେ କାନ୍ଦୁଛେ କେତନି କେତେ। କାଁ କରି ବେଲେ ସେତେବେଲକେ ରଜା ରାଜୁଡ଼ି ଶାସନ, ଯାହାକେ ମାରିଦିଅ ବେଲେ ମିନିଟାକେ ମାରି ନଉଥିଲେ। ଟୁକେଲ କେତନି କେତେ କାନ୍ଦୁଛେ, ମା, ତୁଇ ମତେ ଭାଲା ଧନ୍ ଦେଲୁ ଆର୍ ଭାଲା ମତେ ଚୁର୍ନି କଲୁ। ସକାଲ ପାଇଲେ ରଜା ମୋର୍ ଅଁଟା କାଟବା କି ଛୁଏଲ୍ ଥି ବସାବା ଯେ କହି ନାଇଁ ହଏ। ଟୁକେଲ କେତନି କେତେ କାନ୍ଦୁଛେ। ରାନୀ ହସପୁରେ ଶୁଇଛନ୍ ରଜା ପାଶେ ରାନୀ ମହାଦେଈ, ସପନେ ରଜାକେ ଦେଲେ ଦର୍ଶନ ଦେବୀ ମା ସଅଁରେଇ। ବଏଲେ ରଜାରେ ଭକତକେ ମୋର୍ ଜହଲେ ରଖିଛୁ ବାନ୍ଧି, ଭଲ୍ ଗତି ତୋର୍ ନାଇଁ ନ ଜାନିଥା ପଛେ ମରୁଥିବୁ କାନ୍ଦି। ମୋର୍ ଦେଲା ଧନ୍ ଭୁକ୍ତୁଛେ ରଙ୍ଗି ନାଇଁ କରି ଚୁରିଦାରି, ଯେନ୍ ମାନେ ତୋତେ ଲଗାଲେ ଖୁପିଆ ପରସିରି ହଁକାରି। ମୋର୍ ବିଚାର୍ ଥି ତୋର୍ ବିଚାରଟା ନୁହେଁ ବନେ କାରବାର, ତପେଇ ଦଉଛେଁ ଆଗତୁରା ତୋତେ ନାଇଁ ହ ଜାନବାର। ମାନ ସମ୍ମାନେ ପହୁଞ୍ଚା ରଙ୍ଗିକେ ତାର୍ ଘଏ ତାର୍ ପାସ୍, ଅମାନତି କଲେ ମୋର୍ କଥା ତୋର୍ କର୍ମି ସତ୍ୟାନାଶ। ଚମକି ପଡ଼ଲେ ରଜା ବଲରାମ, ଧକର ଧକର ଛାତି, ତୋତାପନା ହେଇ ଜହଲ ଘରକେ ନଡ଼ଦିଲେ ଅଧରାତି। ଦେଖଲେ ଜହଲ ଘର ଭଙ୍ଗ ମେଲା, ରଙ୍ଗି ହେଇଥାଏ ଡେରି, ଆର୍ କୁଟକୁଟି ହେଇ ତଲେ ପଡ଼ିଥାଏ ହାତର ସିକଲା ବେରି। ଇଟା କଥାନି ନୁହେଁ ସେ, ଇତିହାସ ହେ। ଯେ ଲୁହାର କଡ଼ି ଛିଡ଼ି ଗଦେଇ ହେଇଛେ, ଆର୍ ଲୁହାର କବାଟ ମାନେ ହିଟି ଯାଇଛେ। କୁଟକୁଟି ହେଇ ତଲେ ପଡ଼ିଥାଏ ହାତର ସିକଲା ବେରି। ରଜାକେ ଯାଦୁ ଦେଖଲା ବାଗି ଲାଗୁଛେ। ଇଟା କାଣା ହେଲା ଯେ ଲୁହାର କବାଟ କେନ୍ତା ହିଟି ଯାଇଛେ, ଆର୍ ଲୁହାର କଡ଼ି ବନ୍ଧା ହେଇଥିଲା ଟୁକେଲ କେନ୍ତା ଛିଡ଼ି ଯାଇଛେ କୁଟକୁଟି କରି। ରଜାର ମୁଡ୍ ଘବରେଇ ଗଲା ଆର୍ କାମ ନି କଲାନ, ସେ ଟୁକେଲର ଗୋଡ଼ ତଲେ ଲାଙ୍ଗ ହେଇକରି ପଡ଼ିଗଲେ ରଜା। ରଙ୍ଗି ପାଦ୍ ଧରି ବୋଲୁଛନ୍, ରଜା ମାଗୋ ମୁଇଁ ନାଇଁ ଜାନି, ମାଫ କର ଦୋଷ, ରଜା ବଲରାମ କଲା ତୋତେ ହିନମାନି। ମା, ନାଇଁ ଜାନିକରି ମୁଇଁ ଅପରାଧ କଲି, ମୋର୍ ଦୋଷ ମାଫ କର ବୋଲି ରଜା କେତେ ହିନ୍ତି ବିନ୍ତି ହଉଛେ। ମାନ ସମ୍ମାନ ଦେଇ ସେ ରଙ୍ଗିକେ ଘୁଡ଼ା ଗାଡ଼ି ଥି ବସେଇ, ଟୁକି ଦାସୀ ଦେଇ ସଙ୍ଗତେ ଆର ଦିନେ ଚାଉଁରପୁରକେ ଦେଲେ ପଠେଇ। ସେ ଦିନୁ ରଜାର ମନଟା ଗୁଲିଆ ଧଏଲା ଯେ ରଙ୍ଗି ସରେନ୍ ବିଷେ ଘଟିଗଲା ଯାହା ତିରିପାଟନାର କୁଆଁରୀ ବିଦ୍ୟା କିସେ। ତିରିପାଟନା ଥି ପରେ ମେହେଜି ମାନେ ଏନ୍ତା ବିଦ୍ୟା ଶିଖିଥିସନ୍, ମୁନୁଷକେ ଗର୍ରା କରିକରି ବାଟ ମୁହେଁ ବାନ୍ଧିଥିସନ୍, ଇ ଟୁକେଲ ହେନ୍ତା ବିଦ୍ୟା ଶିଖିଛେ କେଁ, ଇଟା ଘାଁଟି ହଉଛନ୍ ରଜା। ଘଟିଗଲା ଯାହା ତିରିପାଟନାର କୁଆଁରୀ ବିଦ୍ୟା କିସେ। ସପନ ଥି ଯେନ୍ ଦେବୀ ଆସି ମତେ କହିଗଲେ କାନେ କାନେ, ଦେବୀ ତ ଦୁର୍ଲଭୀ, ଫେର୍ ବି ତାକର୍ ରହନିଟା କେନ୍ଠାନେ? ନାଇଁ, ନାଇଁ, ରଙ୍ଗି ସରେନ୍ ଅବେଶ ମନେଇ ବୟସ କରିଛି ସେ ବି, ତେବେ ସିନା ତାର୍ ପଛାପଛି ଥାଇ ସାହା ହେଇଛନ୍ ଦେବୀ। ମନେ ସେ କଥାକେ ଗୁଲି ଘାଁଟି ରଜା ହଉଛନ୍ ଅହରହ। ଇଟା ସତ୍ ଏ କି କୁହୁକ ଏ, ଜାନବାର୍ ଲାଗି ଉଦବେଗ ଜହ ଜହ। ଚାରି ହତିଆର ବାନ୍ଧି ବାହାରଲେ ଦିନେ ବଲରାମ ରଜା, ସଜବାଜ କଲେ ଦିନା 10 ଏକର ରହେବା ଖାଏବା ଖଞ୍ଜା। ପକ୍ଷୀରାଜ ଲେଖେ ଶାଲ ବନ୍ଧା ଘୁଡ଼ା, ପିଠି ସବୁ ଦେଲେ ଲଦି, ବାଘ ବରାବର କୁକୁର ହଲକ ଲମ୍ବଲେ ସାଙ୍ଗେ ନର୍ଦି। ରଜା ରାଜଡ଼ିଆ ଭେଷଭୂଷା ନାଇଁ, ସାଙ୍ଗେ ନାଇଁ ସେବକାରୀ, ଘୁଡ଼ା ନର୍ଦେଇ ବରଗଡ଼ ଗଡ଼ୁ ଏକଲା ଗଲେ ବାହାରି। ଯାତେ ଯାତେ ମହାଘନ ଘେଇ ପଡ଼ଲା ଜଙ୍ଗଲ ବାଟ। ବାଟ ଭୁଲି ଯାଇ ସେଠାନେ ରଜାର ବନା ଅକଲୁ ହାଟ। ସରଗି ସାଲିଆ ଧଅଁରା ଧାମେନ୍ ବିଜା ହଲନ ମୁଇଡ଼, ଲହମାନକର ଛନ୍ଦା ଛନ୍ଦି ତାଇଁ ବାଉଁଶ ବୁଟାର ଭିଡ଼। ବେଲର ଧାଜ ବି ନାଇଁ ପଡ଼େ ସେନ ଗଛ ପତର ଗହଲେଁ, ଫୁଟତି ଫଲତି ଗଛମାନେ ଲଦି ହେଇଛନ୍ ଫୁଲେ ଫଲେଁ। ବରହା ରୁଜନା କୁର୍ରି ହେରନା ଧୁମା ସମର ଚିଥଲ, ଆଁଖ ମିଟକା ମାରତେ ମାରତେ ଭାଗୁଛନ୍ ଦଲ ଦଲ। ଚରେ ସରଗନା କୁମ୍ଭାଟି ମଏନା ଲୁଆ ତିତେର ପଣକା, ଇଡାଇ ସେଡାଇ ତାକର ବୁଲିଥି ହଉଛନ୍ ଡକା ହକା। ଚିଲ ଘୋଁଟୋ ବାଘ ଅପରା କଣ୍ଟା ଯେ କିରକିଚି ବୁରୋ ଲଟି, ଦୁର୍ଗମ ବାଟେ ଯିବାକେ ଘୁଡ଼ାର ସାହସ ଯଉଛେ ହଟି। ମୁସୁଡ଼ି ମୁସୁଡ଼ା ପଲଉଛେ ଘୁଡ଼ା ଫୁରୁଅଲେଁ ଫୁରୁଅଲେଁ। ବଲମକେ ଛନ୍ଦି ଲଟକି ଥାନ୍ ରଜା ଘୁଡ଼ା ପିଠ ତଲେଁ, ଛାଟେ ରହେଲେ କଣ୍ଟା ଆଁପିରବାକେ। ବଲମକେ ଛନ୍ଦି ଲଟକି ଥାନ୍ ରଜା ଘୁଡ଼ା ପିଠ ତଲେଁ, ଜିଭ୍ ଲାଁ ଲାଁ ନର୍ଦି ଥାନ୍ ଘୁଡ଼ାର ପଛେ କୁକୁର, ଏନ୍ତା ରକମେ ଜଙ୍ଗଲ ଭିତରେ ଭାଗିଗଲେ କେତେ ଦୂର। ଚିତ୍ରୋତ୍ପଲା ନଏଦ୍ ଖଣି ସେ ଘୁଡ଼ା ଅଟକିଲା ଯାଇ, ସେନୁ ସିଆଡ଼କେ ନଏଦ୍ ଲହକି ଯିବାର୍କେ ଉପେ ନାଇଁ। ମହାନଏଦ୍ ଫୁକରେଇ ଫୁକରେଇ ହଉଛେ। ଇଟାର୍ କେ ବିରିଜ୍ ଥିଲା ଯେ ପଲେଇ ଯିବା। ଘୁଡ଼ା ପେଟ୍ ତଲୁ ବାହାରିଲେ ରଜା ଭୁକେଁ ଲକର ପକର, ତମ୍ବୁ ଗାଡ଼ି କରି ରହିଲେ ସେଠାନେ ଦେଖିକରି ପଏଦର। ଦାନା ପାନି ଦେଇ ଘୁଡ଼ାକେ ବାନ୍ଧଲେ ପାସର ବେହେରା ଗଛେ। ଇହାଦେ ବି ସେଠାନ ନା ଘୁଡ଼ା ବନ୍ଧା ବଲସନ୍, ମୁଇଁ ଦେଖି ଯାଇଛେଁ ସେ ଜାଗାକେ। ଦାନା ପାନି ଦେଇ ଘୁଡ଼ାକେ ବାନ୍ଧଲେ ପାସର ବେହେରା ଗଛେ, କୁକୁର ହଲକ ଭୋ ଭୋ ଭୁକଲେ ଯାଇ ସେ ତମ୍ବୁର ପଛେ। ଶୁନି ସେ ଶବଦ ପାସର ଗାଁନୁ ଭୁକଲେ ହୁଦେ କୁକୁର। ଇ ଗାଁର କୁକୁର ଭୁକଲେ ତ ସେ ଗାଁରଟା ନି ଠରନ୍ ନି, ଯେନ୍ଟା ଶୁନବେ ପାସର ଗାଁ। ଶୁନି ସେ ଶବଦ ପାସର ଗାଁନୁ ଭୁକଲେ ହୁଦେ କୁକୁର। ଅନୁମାନେ ରଜା ଜାନଲେ ଇଟା ତ ଆଏ ସେ ଚାଉଁରପୁର। ବେଲ ବୁଡ଼ା ନିକେ ହୁର୍ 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 ବଏ ଶୀତଲ ପବନ, ପବନର ସାଙ୍ଗେ ଭାସି ଆଉଥାଏ ଝାରଫୁଲ ମହକନ। ଚିତ୍ରୋତ୍ପଲା ନଦୀର ଲହଡ଼ା ଯାଉଥାଏ ନାଚି ନାଚି, ଥରଥରି ମଏସେନା ନାଚୁଥାନେ ପବନ ଥି ମୁଡୁ ଖାଁଚି। କିଲକିଲା ରଡ଼ି ଟିଲଟିଲା ଚରେ କମ୍ପେଇ ଦଉଛେ ଝାର, ବେଲଟା ବୁଡ଼ିଛେ ମାତରକ ନୁହେଁ ହେବାର ତାଲି ଅନ୍ଧାର। ଲହଡ଼ା ଗଣଲା ଲେଖେଁ ବଲରାମ ନଏଦର ଖଣି ଠିଆ, ବଲୁଆ କୁକୁର ପଟେ ଭୁଜନିଆ, ପଟେ ଅଛେ ଡେବରିଆ। ଏନ୍ତା ବେଲକେ ମାଇ ଖରା ପଟେ ଫୁଦୁକ୍ ଫୁଦୁକ୍ ଡେଗି, ଦୁଇ ଗୋଡ଼ ଟେକି ନାଚେ ରଜା ଆଗେ ହେଇ କେଡ଼େ ଉଦବେଗି। ଇ ବାଘର ଆଗେ କି କୁର୍ରି ନାଚଲା, ବିଲେଇ ଆଗେ କି ମୂଷା, ବକର ଆଗେ କି ମଲକେ ଜର୍ଡା ମାରଲା ବାଗିର ପୁଷା। ଦାଁତ ଖିଚଡ଼େଇ କୁକୁର ହଲକ ରପଟି ଗଲେ ସେ ଧାଇଁ, ଏଖେଇଛନ୍ କେ ସତେ କାଏଁ ତ ଚିରି ଫାରି ଦେବେ ଖାଇ। ମୁହଁକେ ଫୁଲେଇ ରୁଥଲା ସେ ଖରା ଯେ କୁକୁର ପଲାଲେ ଡରେଁ, ହଲି ଥରି ଯାଇ ଜୀବନ ଆକୁଲେଁ ଲୁକଲେ ତମ୍ବୁ ଭିତରେ। କେତେ ଡର ପଶିଗଲା କୁକୁରମାନକୁ ସେ ଖରାକେ ଦେଖିକରି ଯେ ମଲା ବାଗିର ପଡ଼ିଦେଲେ ତମ୍ବୁ ଭିତରେ। ହଲି ଥରି ଯାଇ ଜୀବନ ଆକୁଲେଁ ଲୁକଲେ ତମ୍ବୁ ଭିତରେ। ଆଶ୍ରିଝଲେ ଦେଖି ବଲରାମ, ଇଟା ହେଲା କାଏଁ ମନ୍ତର? ଗୁଟେ ମୂଷା ଦେଖି ଯୁଡ଼େ ବିଲେଇ ପଲାରେ ଛିନ୍ ଛତର। ଦେଖି ନାଇଁ ଆଖି, ଶୁନି ନାଇଁ କାନେ, ହେଇ ନାଇଁ କାହିଁ ଲେଖା, କେଡ଼େ ଆକାଭୂତ ଘଟଣା ଆଜି ମୋର୍ ଆଖିର୍ ଆଗେ ଦେଲା ଦେଖା। କୁକୁର୍ ହଲକ ଲାଗନି ଯେନ୍ତା କୋକ ବଲୁଆ ସମାନ। ତାକର୍ ମାରେ ଯେ ବାଘ ଭାଲୁ ଚିତା ଧରି ଭାଗୁଥିଲେ ଜାନ୍। ଛାରଛି କରି ଖରାଟାକେ ଦେଖି ଡରେଁ ଭାଗିଗଲେ ଲୁକି, ଚିଟପୁଟ ନାଇଁ ରହିଲେ ଜବଦି ତମ୍ବୁର୍ ଭିତରେ ଲୁକି। ସନ୍ଧେ ଜାଲେ ରଜା ଗୁପି ଯାଉଛନ୍ ନାଇଁ ପାନ୍ଥଲ କୁଲ୍, ଇଟା ଗୁନିଆକର୍ ଯେ ମୁଠି ଖେଲ୍ ଲେଖେ ଘଟଣାଟା ବିଲକୁଲ। ଧୀରେ ଧୀରେ ହେଇ ଉଆଁସ ରାତିର୍ ଚାପି ଆଏଲା ଅନ୍ଧାର। ବଗବଗାତିଲେ ଆକାଶେ ଉଦିଲେ ତରା ହଜାର ହଜାର। ଝିକାରି କିରଲି କାନ ହଏ କିଲି ପିତା ଜନ୍ତୁ ଗର୍ଜନ। ନିଶାଚରୀ ଚିରଗୁନ୍ ପିଚାସେନ୍ ନାନା ଭାଷି କରୁଛନ୍। ତମ୍ବୁ ଭିତରକେ ସମି ଯାଇ ରଜା ଶୁଇଲେ ଉତାନ ହେଇ, ମନେ ମନେ ଖାଲି ଧନ୍ଦେଇ ହେଲେ ସେ ଖରା କୁକୁର ଲଢ଼େଇ। ଇଟା କେନ୍ତା କଥାଟେ ହେଲା? କେତେବେଲେ ଆସି ଝୁମରାବତୀ ଯେ କରଲେ ତାହାକୁ କୋଲ୍, ପତା ମୁଜି ଦେଇ ନାକ ଘରଡେଇ ହେଇଗଲେ ରଜା ଭୁଲ। ସପନ ଦେଖୁଛନ୍ ଯେ ନଏଦ୍ ଭିତରେ ଗର୍ଜୁଛେ ହୁଲହୁଲି, ଚକିତ ହେଇ ସେ ଚାରିଆଡ଼େ ନିଘା କରଲେ କିନ୍ଦ୍ରି ବୁଲି। ଗୁମ୍ ଦରହ ମଝି ଠଙ୍ଗୋର ଉପରେ ଜଲତି ଜାଗରଟେ ବୁହି। ଇହାଦେ ବି ସେ ଠଙ୍ଗୋ ଅଛେ ତେଲ୍, ଯେତେ ପାଏନ୍ ହେଲେ ନି ବୁଡ଼େ ମହାନଦୀ। ଗୁମ୍ ଦରହ ମଝି ଠଙ୍ଗୋର ଉପରେ ଜଲତି ଜାଗରଟେ ବୁହି, ପଦମ ଫୁଲର ଆସନେ ବସିଛେ ଅପୂର୍ବ ଚାନ୍ଦ ମୁହିଁ। ଇଟା ଜାଗର ଏ କି ନୁହେଁ ସେ, ସେଟା ତ ଦିଶଛେ ଯେନ୍ତା ତରା। କି ତରା ଫୁଲ ଖୁଚି ଆଇଛନ୍ କେନ୍ ସ୍ୱର୍ଗର ଅପ୍ସରା? କି ଚିତ୍ରୋତ୍ପଲା ଜଲଦେବୀ କାଏଁ ବିଡ଼ିବା କି ମୋର୍ ମନ? ମୁଣେ ବୁହି ଜୁଏ ଖପରା ମତେ କି ଦେଲେ ଆସି ଦର୍ଶନ। କି କୃଷ୍ଣ ସିଆନୀ ସଦ୍ଭାମା କାଏଁ ମୁଣେ ମଣି ଝକ୍ ଝକ୍। ସୁରୁଜ ତେଜନୁ ଜିତା ଯେନ୍ ମଣି ନା ତାର ସୁମନ୍ତକ। କି ନିର୍ମଲ ପାନି ଗାଧବାକେ କାଏଁ ଆଇଛନ୍ ଦେବୀ ଉଷା। ପହଁତିଆ ମଥା ମଣି ପିନ୍ଧିକରି ହେଇଛନ୍ ବେଶଭୂଷା। ଯେ ବି ହଉନ, ଯେ ବି ହଉନ, ପଚରାଲେ ତାକେ ପାଇଯିମି ପହଚାନ, ଦେବୀ ହେଲେ ତାକେ କୁଲଦେବୀ ଭାବେ ଦେମି ପୂଜା ସମ୍ମାନ। ନଏଦକେ ଉତରିଲେ ବଲରାମ ସାହସ କେତନି କେତେ, ପାର ହେଇଗଲେ କନକରପନ ଦାଁତ୍ରି ପଖନ ଯେତେ। ଥରଥରି ମଏସେନା ଭନା ଭନା, ଜାମୁଟ ଲହର ଛଟା, ପୁରୁଷେ ପୁରୁଷେ ଲଟା ବୁଦା ମାନେ ଲାଗିଛେ ଯେ ଘନ ଘଟା। ବାଟ ମିଲେ ନାଇଁ ଅଡ଼େଇ ଅଡ଼େଇ ଖେପି ଗଲେ ନିର୍ଭଏ, ଦରହ ଠାନେ ଯାଇ ହେଲେ ହବଡ଼େଇ, ଦେଖିଲେ ପାଏନ୍ ମଏ। ଅକାତ କାତ ସେ ତାଲ ତାଲ ପାନି ମଗର ଯେ ଭେଲା ଭେଲା। ପାଏନ୍ ଛଟଲା ବୁଡ଼ା ସାମ୍ ମାନେ କରୁଛନ୍ ନୀଲା ଖେଲା। ସେତେବେଳେ ମହାନଦୀ ମଗର ଥିଲେ, ହୀରାକୁଦ ବନ୍ଧ ହେଇଗଲା କି ସାତକୋଶିଆ ଗଣ୍ଡକେ ସବୁ ଉତରି ଗଲେ। ଅକାତ କାତ ସେ ତାଲ ତାଲ ପାନି ମଗର ଯେ ଭେଲା ଭେଲା, ପାଏନ୍ ଛଟଲା ବୁଡ଼ା ସାମ୍ ମାନେ କରୁଛନ୍ ନୀଲା ଖେଲା। ଭୀମର ଲେଖେ ସେ ଦମକାର ରଜା ବିପଦକେ ନେଇ ମାନି, ଭିରାଭିରି ହେଇ ଜୀବନ ମୂର୍ଚ୍ଛା ଝପେଇ ପଡ଼ଲେ ପାନି। ପହଁରି ପହଁରି ଯାଇ ଦେବୀ ଆଗେ ବେକେ ପାନି ହେଲେ ଠିଆ। ପଚରାଲେ, ମାଗୋ କହ କିଏ ତୁଇ କରୁ ମତେ ପରଖିଆ? ତୁଇ ବିଷ୍ଣୁ ଘରନୀ ଲକ୍ଷ୍ମୀ କି ତୁଇ ଶିବକର ପାର୍ବତୀ, ବୈକୁଣ୍ଠପୁରୁ ଆଇଛୁ କି ତୁଇ ବୀଣାବାହି ସରସ୍ୱତୀ, ନାଗିନୀ ଯୁଗିନୀ ଅପ୍ସରା କି ଗୋ ଗନ୍ଧର୍ବୀ କିନ୍ନରୀ, କେନ୍ ମନେ ମାଗୋ ଏକଲା ବସିଛୁ କହ ମତେ ମାହେଶିରୀ। ସେବା କି ଭକ୍ତି ନାଇଁ କରି କେଭେ ହେଲୁ ମତେ ପରସନ୍, କେନ୍ ପୁଣ୍ୟର ଫଲେ ଦୁହି ଆଖି କଲି ତୋତେ ଦର୍ଶନ। ଜାନି ନାଇଁ ପାରେ ପହଚାନ ଦେବୀ ଫୁଟେଇ ଦେ ତୋର ନାଁ, ଜାନଥିବା ଯାଏ ଇଷ୍ଟ ଭାବରେ ସେମି ଗୋ ତୋତେ ମା। ଅଳ୍ପର ହସି ବୋଲୁଛନ୍ ଦେବୀ, ଶୁନ ବାବୁ ବଲରାମ, ଭକ୍ତିରେ ତୋର ହେଲି ପରସନ୍ ଦେମି ମୋର୍ ପହଚାନ। ସରବ ଶକ୍ତି ଦେବୀ ପାର୍ବତୀ ଶିବର ସିଆନୀ ମୁଇଁ, ଫୁଟେଇ କହୁଛେଁ ଯେନ୍ ପରକାରେ ଆଇଛେଁ ଇ କୋଶଲ ଭୁଇଁ। ଆମେ ଥରେ କୈଲାସପୁର ମହାଦେବ ସାଙ୍ଗେ ଦୁହେଁ ହେଇକରି ଜୁଲି, ଚଢ଼ି ଭୁର୍ଷବ ଯାଇଥିଲୁ ଥରେ ସରଗପୁରକେ ବୁଲି। ଉସତ ମନ୍ତେ ଦେବତା ମାନେ ଯେ ବାଟୁ ନେଇଗଲେ ବରି, ଇନ୍ଦର ଆସନେ ବସାଲେ ଆମକୁ କେତେ ପୂଜା ବିଧି କରି। ଇନ୍ଦର ଶଚୀ ଯେ କଲେ ପାଦ ପୂଜା ହେଇ ହିନ୍ତି ବିନ୍ତି, ବହିଲେ ପ୍ରଭୁ ଦେବ ମହାଦେବ ମହାଦେବୀ ପାର୍ବତୀ, ଦେବତାମାନଙ୍କୁ ଦୟା ରଖିଥିବ ଉମା ମହେଶ୍ୱର ଦୁହେଁ, ତମର କୃପା ନାଇଁ ହେଲେ କେବେ ସରଗ ଶାନ୍ତି ନୁହେଁ। କେଡ଼େ ଉବାଗରେ ଆନନ୍ଦ ଉତ୍ସବ ହେଲା ସେ ସରଗ ଠାନେ, ଗୀତ ଗାଇ ତୀରଭଙ୍ଗୀ ନାଚଲେ ଯେ ଆଠି ଅପ୍ସରା ମାନେ। ସୁନାର ଥାଲି ଥି ସାତଟା ଦରଦ, ପାରିଜାତ ଫୁଲାନି, ବଡ଼ା ଶୋକ ଥି ଖୁସା ଥି ମୋର୍ ତ ଖୁଚି ଦେଲେ ଶଚୀ ରାନୀ। ଜଗତର ମା ପାର୍ବତୀକେ କାଏଁ ଉପହାର ଦେମି ବୋଲିକରି ଶଚୀ ସ୍ୱର୍ଗେ ଯେନ୍ ସାତଟା ପାରିଜାତ ଫୁଟସି, ସାଥୀ ପାରିଜାତକେ ଆନିକରି ପାର୍ବତୀର ଖୁସା ଥି ଖୁଚି ଦେଲେ। ସରଗପୁରନୁ ଆମେ ଦୁହି ଜଣ ଫିରି ଆଏବାର ବେଲେ କପଟ କରଲେ ଈଶ୍ୱର ମୋର୍ ଅଜାନ୍ତେ କଲେ କଲେ। ପାର୍ବତୀ ଦେଖୁଛନ୍ ଈଶ୍ୱର କେନ୍ତା କରୁଛନ୍ ମତେ ବିନ୍ କହି କରି। ସରଗପୁରନୁ ଆମେ ଦୁହି ଜଣ ଫିରି ଆଏବାର ବେଲେ କପଟ କରଲେ ଈଶ୍ୱର ମୋର୍ ଅଜାନ୍ତେ କଲେ କଲେ। ଆପନା ମୁଡ଼ର ମୁଖଲା ଜଟାନୁ ଛିଡ଼େଇ ଧଇଲେ ଲାଙ୍ଗେ, ଆଠ ଖଣ୍ଡ କରି ଆକାଶ ଉପରୁ ଫିକି ଦେଲେ ଭୁଇଁ ଭାଗେ। ସେ ଆଠି ଖଣ୍ଡ ଜଟା ପଡ଼ଲାନ ଯେନ୍ ଯେନ୍ ଠାନେ ଆସି, ଅଷ୍ଟ ଶମ୍ଭୁ ଲିଙ୍ଗ ଫୁଟି କରି ବାହାରଲେ ଦେବକାଶୀ। ନିଲଜି, ସରଣ୍ଡା, ହୁମା, ଗାଏସମା, ଅମ୍ବାଭନା, ମାନେସର, ଦେଗାଁ, ସୁରନା ଆଠ ଠାନେ ପୂଜା ପାଏଲେ ଶିବ ଶଙ୍କର। ନିଲଜି, ସରଣ୍ଡା, ହୁମା, ଗାଏସମା, ଅମ୍ବାଭନା, ମାନେସର, ଦେଗାଁ, ସୁରନା ଆଠ ଠାନେ ପୂଜା ପାଏଲେ ଶିବ ଶଙ୍କର। ଜାନଲି ଯେ ମୁଇଁ କପଟ କରଲେ କପଟିଆ ଭୋଲାନାଥ। ପାର୍ବତୀ ବୋଲସନ୍, ତମେ ଏକଲା ହୁସିଆର ନୁହେଁ ସେ ଶିବ, ତମେ ଏକଲା କୋଶଲ ଥି ପୂଜା ପାଇମି ବୋଲି ଭାବିଛ, ମୋର ବି ବୁଦ୍ଧି ଅଛି। ଜାନଲି ଯେ ମୁଇଁ କପଟ କରଲେ କପଟିଆ ଭୋଲାନାଥ, ଖୁସାନୁ ଘିଚିଲେ ଶଚୀ ଦେଇଥିଲେ ଯେନ୍ ସାଥୀ ପାରିଜାତ। ତାଙ୍କର ଦୁର୍ଗା ଶକ୍ତିକେ ସାତ ଭାଗରେ ବିଭକ୍ତ କରିଦେଲେ ସାଥୀ ପାରିଜାତ ଭିତରେ। ଖୁସାନୁ ଘିଚିଲି ଶଚି ଯାଇଥିଲେ ଯେନ୍ ସାଥୀ ପାରିଜାତ, ଶିବ ଦେଖତେ ଆକାଶ ଉପରୁ ଫିକିଦେଲି ତଥାପନା, ସାତ ଠାନେ ପଡ଼ିକରି ହେଇଗଲି ସାତ ବହନୀ ଥାପନା। ସାତ ବହନୀର ସମଲେଇ ମୁଇଁ ଆଏ ବଡ଼ଖା ବହନୀ, ପବିତ୍ର ଠାନ ଦେଖି ଗୁମଦରେ କରିଛେଁ ଆସି ରହନି। ପାଟମେଶ୍ୱରୀ, ମାଣିକେଶ୍ୱରୀ, ସୁରସୁରୀ, ମେଟାକାନୀ, ଚନ୍ଦ୍ରହାସିନୀ, ଘଟେଶ୍ୱରୀ ହେଲୁ ସାତଟା ବହେନ ନାନୀ। ପାଟମେଶ୍ୱରୀ, ମାଣିକେଶ୍ୱରୀ, ସୁରସୁରୀ, ମେଟାକାନୀ, ଚନ୍ଦ୍ରହାସିନୀ, ଘଟେଶ୍ୱରୀ ହେଲୁ ସାତଟା ବହେନ ନାନୀ। ନଏତ ସେଖଣି ନେଇକରି ମତେ ସେମେଲେ ଗଛର ତଲେ, ତଏତ ମନ୍ଥି ଥାପନା କରବୁ ପୂଜା ବିଧି ନିର୍ମଲେ। ଅବିହାରୀ ପିଲା ସଅଁରା ସେବକ ହେବେ ମୋର ସେବକାରୀ, ସଅଁରେଇ ଛାଡ଼ି ସମଲେଇ ନାମେ ପୂଜା ଦେବେ ପୁଞ୍ଜି ପାରି। ପରସନ୍ ତୋତେ ହେଲି ବଲରାମ ଖୁଟକାଟି ବସା ଗାଁ, ଗାଁର ନାଁଟା ଦେଇଥିବୁ ବାବୁ ମୋର ଅନୁସାରେ ନାଁ। ପହେଲା ସମଲେଇଙ୍କର ଆବିର୍ଭାବ, ପଛେ ସମ୍ବଲପୁର ବସ୍ତି ଆଏ। ମୁଇଁ ସମଲେଇ, ଶ୍ରୀ ସମଲେଇ, ଶ୍ରୀ ସମଲେଇ କହି ବଲରାମ ଆଗୁ ଉଭିଗଲି ମା ସମଲେଇ ଦୟାମୟୀ। ଧଡ଼ାକ ଭାଙ୍ଗଲା ଝୁମରା ବସଲେ, ରଜା ବଲରାମ ଉଠି, ଦେବୀର ରୂପଟା ଆଖିର ସାମନେ ଝୁଲି ଯାଏ କୁଟି କୁଟି, ବାହାରେ ଦେଖିଲେ ଲିଭି ଯାଉଥାଏ ଆକାଶର ପହଁତିଆ, ନାଇନ ଅନ୍ଧାର ଝାର ଜଙ୍ଗଲଟା ହେଲା ପରିଛା ଉଖିଆ। ଜୟ ଦୟାମୟୀ, ଜୟ ମହାମାୟୀ, ଜୟ ଶ୍ରୀ ସମଲେଇ। ସେମେଲ ତଲନ ବିଜେ ହେଲେ ଦେବୀ ଲାଲ ଜର ଜର ହେଇ। 3 ଦିନ ହେଲା ରଜା ବଲରାମ ପଡ଼ିଛନ୍ ପଏରେନ୍, କେନ୍ ପରକାରେ ତିହାର ବାହାର ମାର ପୂଜା ମାଏନ୍। ମା, ତୁଇ ମତେ ପରସନ୍ ହେଲୁ, ମୁଇଁ ତତେ ଥାପନା କଲି, ହେଲେ କେନ୍ ପରକାରେ ପୂଜା ଦେମି ଯେ ମୁଇଁ ନାଇଁ ଜାନେ। ନିୟମ ନୀତିର ଅନୁସାରେ ଦେବେ ପୂଜା ଆରାଧନା ସେବା, ଅନ୍ତାଜେ କଲେ ଭାଏଲ ତାକର ଭୁଲ ଚୁକ ହେଇଯିବା। ଭୁଦ ତୁର୍ତିଆ ଉଜଲ ପଖର ପୂର୍ବା ନଏ ଖତର, ଠିକ ଅଧରାତି ମେଘ ବର୍ଷୁଛେ ପାଏନ୍ କୁଲ ଛତର। ହୁକୁମ ଦେଲେ ମା ଦେବୀ ସମଲେଇ, ଶୁନ ବଲରାମ ରଜା, ପହେଲା ଦେ ମତେ ନୂଆ ଧାନ ଚରା ସାଙ୍ଗେ ଯେତେ ପୂଜା ଖଞ୍ଜା। ରଜା ବଲରାମ ବଇଲେ, ମା ଗୋ, ହେଲା ମହା ମସ୍କୁଲ, ଇ ଭୁଦ ମାସେ କାହିଁ ଧାନ ତ ଧାନ ମା ନୁହେ ଫୁଟବାର ଫୁଲ। କେନ୍ ପରକାରେ ଦେମି ଗୋ ମା ତୋତେ ନୂଆ ଚରା ନୂଆ ଧାନେ, ହୁକୁମଟା ତୋର ହଟାହଟି ଲେଖେ ଲାଗେ ମୋର ଅନୁମାନେ। ମା, ତୁଇ ମତେ ହଟାହଟି କରୁଛୁ କେଁ? ଦେବୀ ବଲୁଛନ୍, ରଜା ବଲରାମ, ଉତ୍ତର ଦିଗକେ ଯା, ଅକର୍ଷିଆ ଭୁଇଁ ପାଚିଥିବା ଧାନ ନେଇକରି ଯିବୁ ଦା। ଆର୍ ବୁଝେଇ କହୁଛେ, ଯେନ୍ ପରକାରେ ମାନବୁ ତୁଇ ତିହାର, ମାନି ଗୁନି କରି ଚଲସି ବଲି ତ ମନେଇ ଜନମଟା ସାର। ନିୟମ ନୀତିଟା ବାଏର୍ ଘୁରେନ୍, ତେହିର୍ ଦେବତା ହଉଛେ ବତା। ଅସୁରିଆ ପରକୁତି ସମ୍ବାକେ ସେନିକେ ନୁହେ ଶକ୍ତା। ଲିପି ଘଷି ଦେଇ ନିର୍ମଲ କରି ରଖବ ଘର ଦୁଆର। ଭାବ ପରଦାନେ ମିତ୍ ମହାର ସାଥେ ଦେବ ଓଡ଼ିଆ ବ୍ୟବହାର। ମାହେଜି ଟୁକଲେ ସେଦିନେ ଗାଧବେ ହଲଦୀ ଅଏଲା ମାଖି। ମତେ ବାନ୍ଧି ହଲ ନଙ୍ଗଲେ ବାନ୍ଧବ ଆନି ରଖିଥିବ ରାଖି। ଧାନ ଖେତେ ଯାଇ ରୁକବ ଗୁରସ, ଜାଲି ଦେଇ ଘି ବତି। ବଲବ ମା ଗୋ ଧରତୀ ଏସୁର ହେଇଥିବୁ ଫଲବତୀ। ପାଗେ ନୂଆ ହାଡ଼ି ସରେଇ ଲାଗବା ପିନ୍ଧନା କରବ ନୂଆ। ଖୁଏଇ ପେଇ ଗାଏ ଗୋରୁକର ବେକେ ଦେବ ନୂଆ ଦୁଆଁ। ନୂଆ ଧାନ ଭାଜି ରଗଡ଼ି ଗୁର୍ ଥି ପାଗି କରି ଦେବ ଠେଲା। ବଡ଼େ ପର ରନ୍ଧା ବଡ଼ାକେ ସାରବ ନାଇଁ ଢଲକିବା ବେଲା। ଭାତ ଯାଉ ପିଠା ମାଇନ ମନସା ତୁନ ସାଙ୍ଗେ ସାରୁ ଶାଗ। ମନ୍ତନ ଦେଇ ରାନ୍ଧବ ସେଦିନେ ଝୁକି ନାଇଁ ଯିବା ପାଗ। କୁରେଇ ପତର ଖଲି ଚକେନ୍ ଥି ଅକ୍ସିଟା ବାଢ଼ି ଦେଇ ପାଏନ୍ ଛଡ଼େଇ ସୁମିରବ ମତେ ନୂଆ ଖା ମା ସମଲେଇ। କୁଟୁମ ବାଟମ ଯେ ଯେନ ଥିବ ଆସି ହେବ ଠାନକିଆ। ଭାଙ୍ଗିଥିଲେ ମନ ଜୁରି ହେଇଯିବା ଠାନକିଆ ଖିଆ ପିଆ। ମୋର୍ ପରସାଦ ଖାଏବ ସେଦିନେ ଅଘା ଅଟବାର ତକ୍। ନୂଆଖାଇ ଦିନେ ଯେତେ ଖାଏଲେ ବି ନାଇଁ ହୋଏ ଅମାରକ୍। ନୂଆଖାଇ ଦିନେ କିହେ କେଭେ କେନ୍ସି ଠାନେ ବାହାରକେ ବାନ୍ତି ନାଇଁ ହନ୍, ଇଟା ମା'ର୍ ସାଜ୍ଞା। ଆର ଦିନେ ପଛେ ବାହାରକେ ବାନ୍ତି ହେବାର, ନୂଆଖାଇ ଦିନେ କିହେ ନି ହନ୍। ନୂଆଖାଇ ଭେଟ୍ ଜୁହାର କରବ ବଡ଼କର ଧରି ପାଦ୍, ସାନମାନକୁ ଯେ ଗାଲେ ଚୁମା ଦେଇ କରବ ଆଶୀର୍ବାଦ। ପକାବ ପାସରି ଶତ୍ରୁ ଭଗାରୀ ରାଗ ଅହଙ୍କାର ହିଂସା, ନୂଆଖାଇ ଦିନେ ସବକର ସାଙ୍ଗେ ସଭେ ହେବ ମିଲାମିଶା। ନାଇଁ ଭେଦଭାବ ଜାଏତ୍ ଧରମ୍ ସଭେ ତ ବହେନ୍ ଭାଏ, ମନୁଷ୍ ସମାଜେ ନୂଆଖାଇ ଗୁଟେ ମହାନ ତିହାର ଏ। ଜୀବର୍ ଜନମ୍ ହେଲା ଦିନୁ ତ ଅଛେ ଅନ୍ନର୍ ପୂଜା। ଜୀବର୍ ଜନମ୍ ହେଲା ଯେନ୍ ଦିନୁ ଅଛେ ଅନ୍ନର୍ ପୂଜା। ହେଲେ ଯାହାର ପାଚଲା ମଡ଼େଇ ଖାଏଲା ଦିନ ବାର କରି ସୁଝା। ଯାହାର ପାଚଲା ସେ ମଡ଼େଇ କରି ଖାଉଥିଲେ, ଦିନେ ନୂଆଟା ଖାଉଥିଲେ, ଦେବତାକେ ଦେଇକରି। ଏନ୍ତା ଦିନକେ ନାଇଁ ଖାଉଥେଁ ଆର୍ ଭୁଦୋ ମାସେ ନାଇଁ ଖାଉଥେଁ। ଇଟା ବଲରାମ ଦେବ୍ ଠାନୁ ସୃଷ୍ଟି ହେଲା ତିହାର। ଜୀବର୍ ଜନମ୍ ହେଲା ଯେନ୍ ଦିନୁ ଅଛେ ଅନ୍ନର୍ ପୂଜା, ହେଲେ ଯାହାର ପାଚଲା ମଡ଼େଇ ଖାଏଲା ଦିନ ବାର କରି ସୁଝା। ଇ ତିହାର କରାବା ମେଲନ୍ ମେସନ୍, ଭଗାରୀ ବି ହେଇଯିବା ଭାଇ, ଜଗତେ ନାଇଁନ ଏନ୍ତା ତିହାର, ଯେନ୍ତା କି ଆମର୍ ନୂଆଖାଇ। ଗର୍ଜି ଘୁମରି ଦୁଲଦୁଲି ବଜା ବାଜଲା ଭର୍ନି ପାର୍। ଗର୍ଜି ଘୁମରି ଦୁଲଦୁଲି ବଜା ବାଜଲା ଭର୍ନି ପାର୍। ମା ସମଲେଇ ଆଗେ ବଲରାମ କରଲେ ପାଏନ୍ ଧାର୍। ଗମଗମାଲାନ ଗମ୍ହିରା ଭିତରେ କୁହୁଲା ଧୂପ୍ ଗୁଗୁଲ୍। ସେନ୍ଦୁର କଜଲ ଦହନାର ମାଲ ରଖତ ମନ୍ଦାର ଫୁଲ୍। ଜଲ୍ଲା ଜାଗର ସାତ ମୁହିଁ ପଡ଼ି ଅଲୁଆ ଚାଉଲ ପୁଞ୍ଜି। ଖୁଟୁମୁଟଲିଆ ଜୁଡ଼ା ହାତେ ରଜା ଡାକଲା ଆଁଖ୍ ମୁଜି। ସମାଲ, ସମାଲ ମା ସମଲେଇ, ବିପଦ ଆଏଲା ମାଡ଼ି, ସମ୍ବଲପୁରକେ ଛାଡ଼ି କରି ମୁଇଁ ପଲାମି ଦିଲିପ୍ ଛାଡ଼ି। ମହାକାଲ ରୂପୀ ମାଡ଼ି ଆଏଲାନ ଅସୁର କଲା ପାହାଡ଼, ତାର୍ ସଙ୍ଗେ ମୁଇଁ ଯୁଝି ନାଇଁ ପାରେ ଚୁପି ଦେବା ମୋର୍ ହାଡ଼। ବଙ୍ଗ ଦେଶ ଯାଇ ଆନିଛେ ଛଟିଆ ଛଟିଆ ସୈନ ବଲ୍, ତାର୍ ମାରେ ସାରା ଉଡ଼ଶାର ରଜା ହେଲେ ଡହକ୍ ବିକଲ୍। ପୁରୀ ଦଉଲର୍ ତିନି ମହାପୁରୁକେ ପୁଡ଼େଇ କରଲାନ ଖାର୍। ଜୀବନକେ ଧରି ପଣା ପଢ଼ିଆରି ପଲାଲେ ଯେ ଯେନ୍ ପାର୍। ଗଜପତି ରଜା ମୁକୁନ୍ଦ ଦେବର ବେଙ୍କୁ ଦେଲା ମୁଡ଼ୁ କାଟି, ହିନ୍ଦୁମାନକର ଦଉଲ ଭାଙ୍ଗୁଛେ ଦେବତାକେ ତୁପେ ମାଟି। ଇଛେନ୍ ପଡ଼ଲାନ ତୋର୍ ପାଲି ମାଗୋ, ତୋର୍ ବାନା ତୁଇ ରଖ୍, କରାଲି କାଲକା ରୂପ ଧରି ତୁଇ ମୁଡ଼୍ ଛେଦ୍ ଛକ୍ ଛକ୍। ତମୁ ଗାଡ଼ି କରି ଡେରା ପଡ଼ଲେନ, ହେ ଶଙ୍କର ବନ୍ଦନ ଆସି, ସକାଲ ପାହେଲେ ସମ୍ବଲପୁରନ ଚାଲବା ସେ ବଦମାସି। ବଲରାମ ଟୁଣ କଥା ନାଇଁ ସରି, ବରୁଆ ଉଠଲା ଭରି, ବରୁଆର ଦିହେଁ ହେଲେ ପରବେଶ ସମଲେଇ ମାହେଶ୍ୱରୀ। ଦାଁତ କଟ କଟ ଚାବି ହେଲେ ରାଗେ ଦନ ଦନ ଖର ଖର। ବଏଲେ ରଜା ରେ କଲା ପାହାଡ଼ କି ଘୁଚି ଯିବା ତାର ଘର। କିଏ ବଲି ମତେ ନାଇଁ ଜାନବାର, ଜାନବା ହେଇଦେ ବେଲ୍। ଛଅ ବହେନକେ ସାଙ୍ଗେ ନେଇ ତାର ରକ୍ତେ ଖେଲମି ଖେଲ୍। ମନେ କି ଭାବିଛେ ଦୁର୍ବଲୀ ଏ ନାଇଁ ମୁଇଁ ରାମଚଣ୍ଡୀ, ପାଏନ୍ ଆନୁଛେ ବଲିକରି ତାକେ ଲୁକି ଭାଗି ଯିମି ଭଣି। ହେ ପୁରୁବ୍ ଦିଗ୍ନ ପାର୍ ପାଇକରି ତାର ମନଟା ହେଇଛେ ମୁଟା, ହୁରସୁଲି ଦେମି ତିରସୁଲ ତାର ଭୁସଲି ପଡ଼ବା ପୁଟା। କରି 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 ପାପର ଭାରଟା ହେଇଗଲା ଯେତେ ତେତେ, ମୋର୍ ହାବୁଡ଼େ ତ ପଡ଼ଲାନ ଆସି ଯିବା ତାର ମାର୍ ବେତେ। ସେ କାଁ ହେବା ଆଗତୁରା ହେଇ ମୁଇଁ ଯିମି ତାର ପାସ୍, ସକାଲେ ଦେଖବୁ ରଜାରେ ତୁଇ କଲା ପାହାଡ଼ର ଲାସ୍। ଗର୍ଜି ବାଜଲା ଶଙ୍ଖ ଘଣ୍ଟ ବଜା, ବରୁଆଟା ଗଲା ପାଟ୍, ଯାର୍ ଯାର୍ ଘର୍ ସେ ସେ ଗଲେ ଖାପଲେ ଗୁଡ଼ି କବାଟ୍। ଝାଏଁ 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 ଗର୍ଜେ ରାଏତ୍, ନିଝକ୍ ଆଁଖ୍ ଖୁଇଲ୍, ସାଏଁ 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 ଦକ୍ଷିଣିଆ ଧୁକା ଉଡ଼େଇ ନିଏ ଧୁଇଲ୍। ଚଁ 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 ଶବଦ୍ ଶୁଭୁଛେ, ସର୍ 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 ସର୍, ଦଁ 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 ଜୁଏ ଜଲି ଯାଏ ଭର୍ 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 ଭର୍। ଡବ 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 ଡମରୁ ବାଜଲା, ଠିନି ନି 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 ଘଣ୍ଟି, ଘଲ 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 ବାଜେ ଘୁଲଘୁଲା, ଛୁନୁକ୍ ଛୁନୁକ୍ କଣ୍ଠି। ରହ ରହ, ଆସ ଆସ, ଚାଲ ଚାଲ, ଡାକ୍ ପଡୁଥାଏ ହୁରି, ଛମକ୍ ଛମକ୍ ନେପୁର ବାଜୁଛେ, ଝନ୍ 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 ଚୁରି। ଶଙ୍କର ବନ୍ଦନ ଧରିଥିଲେ ଡେରା ବଙ୍ଗର ସୈନ ବଲ୍, କୋର୍ କୋର୍ ହେଇ ତିନ୍ କୋର୍ ତମ୍ବୁ କରୁଛନ୍ ଦଲ୍ ଦଲ୍। 60ଟା ତମ୍ବୁ, କେତେ ସୈନ ଆନିଥିଲା ଆଜି। କୋର୍ କୋର୍ ହେଇ ତିନ୍ କୋର୍ ତମ୍ବୁ କରୁଛନ୍ ଦଲ୍ ଦଲ୍। ସାତଟା ଧାଙ୍ଗରି ସମଲେ ସେନକେ ନବଯୁବା ନବଯୁବା। ସାତଟା ଧାଙ୍ଗରି ସମଲେ ସେନକେ ନବଯୁବା ନବଯୁବା। ଲୁଭେ ଲାଲସେ ଯେ ଲଟକି ପଡ଼ବେ ଦେଖଲେ ତାକର ଶୁଭା। କିଏ ନେଇଥାଏ ଦହି ଗୁରସ୍ତ, କିଏ ଖଜା ପିଠା ପନା, କିଏ ନେଇଥାଏ ଉଖରା ମୁଢ଼ି ଭାଜଲା ଟିଆସି ଚନା, କିଏ ନେଇଥାଏ ବଢ଼ଲ କଦେଲ ନାରଗି କମଲା ଟେଭା। ବୟସ ତାକର ହେଜା ଲେଖା କଲେ 81-82 ହେବା। ଇଠାନୁ ସେଠାନୁ ଯଚେଇ ଯଚେଇ, ଡାକି ଡାକି ଦଉଛନ୍, ଏ ତୁମେ ଗଲା ଦିନେ ପଛେ କଉଡ଼ି ଦେବନ, ଖାଇଥ ଭରି ମନ୍। ଥିଲେ ଯେତେ ଯେତେ ବଙ୍ଗର ସଏନ ସବକୁଁ ଦେଲେ ଖୁଏଇ, ଉସତ ମନ୍ତି ନିର୍ଧୁମ ଖାଇ ଗଲେନ ଅଘେଇ। ମାଫି ପାଉଛନ୍, କାଏଁ ନି ଖାଏବେ? ଥିଲେ ଯେତେ ଯେତେ ବଙ୍ଗର ସଏନ ସବକୁଁ ଦେଲେ ଖୁଏଇ, ଉସତ ମନ୍ତି ନିର୍ଧୁମ ଖାଇ ଗଲେନ ସବ୍ ଅଘେଇ। ଖାଏଲେ ଯେନ୍ତା କି ଚନ୍ଦର ବାଏଡ଼ ଛେରଲେ ପାଏନ୍ କଲା। ଯେ ଯେନ ଥିଲା ଯେନ୍ ଛଚେଁ ରହି ସେ ଠାନେ ପଡ଼ି ମଲା। ଶେଷ୍କେ ରହେଲା ଅସଲ ଲୋକଟା, ତାକି ତର୍କିଲା ଟିକେ, କାହୁଁ ଆଇଲେ ଇ ସାତଟା ଧାଙ୍ଗରି ନିଶାରାତି ମୋର୍ ନିକେ। ବିନ୍ କଉଡ଼ି ଥି ଯଚେଇ ଯଚେଇ ଦଉଛନ୍ ଖାଏବାକେ। ଭିତିରିଆ କେନ୍ କଲଛଲ୍ ଅଛେ ଜନା ନାଇଁନ କାହାକେ। ଦେ ଦେବତା ବଲେ ବିଶ୍ୱାସ ନାଇଁ କରେ କଲା ପାହାଡ଼। କାହୁଁ ଆଇଲେ ଇ ସାତଟା ଧାଙ୍ଗରି ନିଶାରାତି ମୋର୍ ନିକେ, ବିନ୍ କଉଡ଼ି ଥି ଯଚେଇ ଯଚେଇ ଦଉଛନ୍ ଖାଏବାକେ, ଭିତିରିଆ କେନ୍ କଲଛଲ୍ ଅଛେ ଜନା ନାଇଁନ କାହାକେ। ବାହାରି ଦେଖଲା ସଏନ ବଲ୍ ଯେ ଜୀବନ ନାଇଁନ କାର୍, ଧାଙ୍ଗରି ମାନେ ଯେ କପଟେ ତାହାକୁ ମାରି କଲେ ମୁର୍ଦାର। ତେହେରୁ ଯାଇକରି ଡର୍ ସମିଗଲା କଲା ପାହାଡ଼କେ, ନର୍ଦି ଯାଏ ପଲେଇ ନଏଦ୍ ଭିତରେ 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 ପଲଉଛେ। ଡର୍ ସମିଗଲା କଲା ପାହାଡ଼କେ ନର୍ଦି ଯାଏ ପଲେଇ, ପଛେ ରପଟିଲେ ସେ ସାତ ବହନୀ ନିଜ ରୂପ ଫଏଲେଇ, ଘଣନ ଘାଣନ ଘଟି ଘୁଲଘୁଲା, ଜିଭ୍ ଲାଁ ଲାଁ କରି, ମୁକୁଲା ବାଲର ଭୟାନକ ରୂପ କଟାର ଖପରା ଧରି, କିଲି କିଲି ରଡ଼ି କଲା ପାହାଡ଼କେ ଭାଉଁରେ ଦେଲେ ଘେରେଇ, ସର୍ବନା ଶୁଖିଗଲା ସେ ଅସୁର ପଡ଼ିଦେଲା ଲାଙ୍ଗ ହେଇ। ଚନ୍ଦର ହାସିନୀ ଆର୍ ମେଟା କାନି ମାଡ଼ି ଠିଆ ହେଲେ ଦୁହି ଗୋଡ଼। ସୁରସୁରି ଘଟେଶ୍ୱରୀ ଦୁହି ହାତ ମାଡ଼ି କରୁଛନ୍ ତୋଡ଼। ମୁଣେ ପାଦ୍ ଦେଇ ଠିଆ ହେଲେ ଦେବୀ ପାଟନା ପାଟମେସିରୀ। ରାଗସନ୍ଧି ମାଡ଼ି ଠିଆ ହେଲେ ମା ଭବାନୀ ମାଣିକେଶ୍ୱରୀ। ମହାକାଳୀ ସମଲେଇ ଛାତି ଥିନି ବର୍ଷାଲେ ତ୍ରିଶୂଲ। କଳା ପାହାଡ଼ର ଖେଲଟା ଏଇଠାନେ ସରିଗଲା ବିଲକୁଲ। ଜୟ ନାରାୟଣୀ, ଜୟ ଠାକୁରାଣୀ, ଜୟ ସମଲେଇ ଶିରୀ। ଯୁଗେ ଯୁଗେ ମାଗୋ ଜଗତ କାରଣେ ଅପ୍ତରୁ ଅଁଟା ଭିରି। ଦଶରା ମାସର 10 ଦିନ ତୁଇ 10 ରୂପା ଦଶମତୀ, ତାରା, ମହାକାଳୀ, ଷୋଡ଼ଶୀ, ମାତଙ୍ଗୀ, ଭୈରବୀ, ଧୂମାବତୀ, ଧବଲା, ବଗଲା, ଭୁବନେଶ୍ୱରୀ, ନବମୀ ଖେଣ୍ଡିଆ ମୁଡ଼ି, ମା ମାହେଶ୍ରୀ ଫଗୁନେ ଖାଏସୁ ଆମ୍ ମହୁଲର ଗୁଡ଼ି, ପାଶେ ପିତାବଲି, ଛତର ବାଉତି, ଚଣ୍ଡୀ, ଚାମଡ଼ା, ମଙ୍ଗଳା, ବାରାହୀ, ବଞ୍ଜାରୀ, ମାତଙ୍ଗୀ, ମାଉଲି, ବନଦୁର୍ଗା, ଶୀତଲା, ବିନମୁଡ଼ି, ଜ୍ୱାଲାମୁଖୀ, ଘଣ୍ଟାସିନୀ, ରାମଚଣ୍ଡୀ, ହନୁମାନ, ଉଗ୍ରତାରା, ଭୈରବ, ଖମ୍ବେଶ୍ୱରୀ, ଗଣେଶ କାଲକା ଥାନ। ଜୁହାର ଜୁହାର ଶ୍ରୀ ସମଲେଇ ଗୋ ସମ୍ବଲପୁର ବାସିନୀ, ଜୁହାର ଜୁହାର ଶ୍ରୀ ସମଲେଇ ପଦମ ଫୁଲ ଆସିନୀ, ମାରନୀ ତାରନୀ ରଖନୀ ଭକନୀ ସରବ ସହନୀ ତୁଇ, ତୁଇ ସରସ୍ୱତୀ ଲକ୍ଷ୍ମୀ ଦୁର୍ଗା କାଲକା ବଗଲା ମୁହିଁ, କଲାସୀ ମାଉଲି ମଙ୍ଗଳା ତୁଇ ମା ନରଘଣ୍ଟା ମାହେଶ୍ୱରୀ, ମାଡ଼ି ବସି ଅଛୁ ସମ୍ବଲପୁର ଗୋ ମେରଖୁଟି ହେଇକରି, ଯିଏ ଯେନ୍ ଭାବେ ମାନଲେ ଦେବୀ ଗୋ ସେ ରୂପେ ହେସୁ ସାହା। ଯେ ଯେନ୍ ଭାବେ ମାନଲେ ଦେବୀ ଗୋ ସେ ରୂପେ ହେସୁ ସାହା। ସରବ ଶକ୍ତି ଜଗତ ଯାକର ବ୍ୟାପିଛେ ତୋର ବାହା। ଆଦି ଭଗବତୀ ଅରନପୂର୍ଣ୍ଣା ଛପନା କୁଟୀର ମା। ଜଗଦମ୍ବା ରୂପେ ମୁଡ଼କେ ଟେକିଛୁ ଜିଭ୍ କରି ଲାଁ ଲାଁ। ଝକଝକଉଛେ ମୁଡ଼ର ମକୁଟ, ହାତେ ତିରିଶୂଲ ଖଣ୍ଡା। ଗରବ ଗଞ୍ଜନୀ ବାନା ବୋହିଛୁ ମା ସମଲେଇ ପରଚଣ୍ଡା। ଶକ୍ତି ନାଇଁନ ଲେଖବାକେ ମୋର୍ ତୋର୍ ମହିମା ବଖାନି।